ବୀର ସୁରେନ୍ଦ୍ର ସାଏ ହେଉଛନ୍ ଆମର୍ ପଶ୍ଚିମ ଓଡ଼ିଶାର ଗୁଟେ ବହୁତ ବଡ଼ ସ୍ୱାଧୀନତା ସଂଗ୍ରାମୀ। ଇଟା ହେଉଛେ ତାକର୍ ସୁଡ଼ଙ୍ଗ। ସେ ଇ ସୁଡ଼ଙ୍ଗ ଦ୍ୱାରା କେନ୍‌କେ ଯାଉଥିଲେ? କେନ୍ତା କରି ବୁଢ଼ା ରାଜା ମନ୍ଦିର ବନିଥିଲା ଆଉ କିଏ ବନେଇଥିଲେ? ସମ୍ବଲପୁରର କେନ୍ ଜାଗାରେ ଅଛେ ବୁଢ଼ା ରାଜା ମନ୍ଦିର? ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଝୁନି ଆପଣମାନକୁ ସ୍ୱାଗତ କରୁଛେ ଆମର୍ ୟୁଟ୍ୟୁବ୍ ଚ୍ୟାନେଲକେ। ଆପଣମାନେ ସବେ କେନ୍ତା ଅଛନ୍? ଆଶା କରୁଛେ ବହୁତ ଭଲରେ ଥିବେ। ଆଜି ଆମେ ବୁଲି ଯାଉଛୁଁ ବୁଢ଼ା ରାଜା ମନ୍ଦିର। ମନ୍ଦିରର କାଣା ଇତିହାସ ଅଛେ ଯେ ଇ ଭିଡିଓରେ ଦେଖମା। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କରମା। ବୁଢ଼ା ରଜା ମନ୍ଦିରଟା ସମ୍ବଲପୁର ସହରର ମଝି ଭାଗର ପାହାଡ଼ ଉପରେ ଅଛେ। ଆଗ କାଲେ ଆଦିବାସୀମାନକୁ କେହି ମନ୍ଦିର ଭିତରକେ ପଶି ନାଇଁ ଦେଉଥେଁ। ଆଦିବାସୀମାନେ ସାନ୍ ସାନ୍ ପାହାଡ଼ମାନକୁ ଶିବଙ୍କର ପ୍ରତିରୂପ ଭାବିକରି ବୁଢ଼ା ରଜା ନାଁରେ ପୂଜା କରୁଥିଲେ। ଆଦିବାସୀମାନେ ବି ଭଲସେ ପୂଜା କରିପାରବେ ବୋଲି ରାଜା ଛତ୍ରସାଲ ଇ ମନ୍ଦିର ବନାବାର ଆରମ୍ଭ କରିଥିଲେ। ଆଉ ପରେ 1669ରେ ରାଜା ଅଜିତ ସିଂ ମନ୍ଦିରକେ ପୂରା କରିଥିଲେ। ଇ ମନ୍ଦିରଟା ବହୁତ ପୁରୁଣା ମନ୍ଦିରଟେ ଏ, ଲଗଭଗ 600-700 ବରଷ ହେଇଯିବାନ। ଇ ମନ୍ଦିରକେ ବୁଢ଼ା ରଜା ଆଉ କେ କେ ପାହାଡ଼େଶ୍ୱର ବାବା ବି କହେସନ୍। ମନ୍ଦିର ଭିତରେ ଭୋଲେ ବାବା ସାଙ୍ଗେ ସାଙ୍ଗେ ମା ସମଲେଇ ବି ପୂଜା ପାଏସନ୍। ମନ୍ଦିରକେ ଯିବାର୍ ଲାଗି ଦୁଇଟା ରାସ୍ତା ଅଛେ, ଗୁଟେ ପାଉଁ ଚଢ଼ି କରି ଆଉ ଗୁଟେ ଗାଡ଼ି ବି ଯାଇପାରବା। ତଲୁ ଉପର ତକ୍ 108ଟା ପାଉଁଚ୍ ବନା ହେଇଛେ। ପାହାଡ଼ ଉପରୁ ଇନ ଆମେ ଦେଖବାର୍‌କେ ପାଇଲୁ ବୀର ସୁରେନ୍ଦ୍ର ସାଏ ଯିବାର ଆସବାର କରୁଥିବା ଗୁଟେ ସୁଡ଼ଙ୍ଗ, ଯେନ କି ବୀର ସୁରେନ୍ଦ୍ର ସାଏ ଆଉ ତାକର ସାଥୀମାନେ ଯିବାର ଆସବାର କରୁଥିଲେ। ଏବେ ଇ ସୁଡ଼ଙ୍ଗଟା ପୁରା ବନ୍ଦ ହେଇଗଲାନ। ଇ ସୁଡ଼ଙ୍ଗଟା ରାଜା ରାନୀ ମହଲକେ ଯାଉଥିଲା, ଆଉ କେହି କେହି କହେସନ୍ ସମଲେଇ ମା ମନ୍ଦିରକେ ବି ସୁଡ଼ଙ୍ଗ ଲାଗିଥିଲା। ସେ ସୁଡ଼ଙ୍ଗ ଆଡୁ ସମ୍ବଲପୁରର ରାଜା ସମଲେଇ ମାକେ ଦର୍ଶନ କରି ଯାଉଥିଲେ ସବୁଦିନ। ଇ କଥାଟା କେତେ ଦୂର ସତ୍ ଏ, ମୁଇଁ ତ ନାଇଁ ଜାନି। କିଏ କିଏ ଜାନିଛନ୍ ବେଲେ କମେଣ୍ଟରେ ସିଓର ଜନାବେ। ଜଙ୍ଗଲ ଭିତରର୍ ବଡ଼ ବଡ଼ ଶାଗୁଆ ଗଛ୍ ମାନେ ଆଉ ତାର୍ ସାଙ୍ଗେ ସାଙ୍ଗେ ଚଢ଼େଇ ମାନକର୍ ଆବାଜ୍ ମନକେ ପୁରା ଶାନ୍ତ କରିଦେସି। ଆପଣମାନେ ଚାହେଁବେ ବେଲେ ଛୋଟ ମୋଟ ଫଙ୍କସନ୍ ମାନେ ବି ଇନ କରିପାରବେ। ଆଜି ବି ଗୁଟେ ଫଙ୍କସନ୍ ଚାଲିଥିଲା ଇନ। ତ ଏବେ ଟାଇମ୍ ହେଲାନ ଘରକେ ଯିବାର। ଆପଣମାନକୁ ମୋର୍ ଭିଡିଓ କେନ୍ତା ଲାଗଲା, କମେଣ୍ଟରେ ନିଶ୍ଚୟ ଜନାବେ। ଆଉ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ ଆଉ ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ। ଫେର୍ ଭେଟମା ଗୁଟେ ନୂଆ ଭିଡିଓରେ, ସେତେବେଲେ ତକ୍ ଲାଗି ଟେକ୍ କେୟାର, ବାଏ ବାଏ।